ପିତା ତୁଲେ ଝିଅ ଆର୍ ମାତା ତୁଲେ ପୁଅ ସୁଖେ କରୁଛନ୍ତି ଘର। ଏ ବୁଆ। ଆଜିକାଲି ମା ଝିର୍ ପୁଅର ସମ୍ପର୍କ, ହଁ। ବାପ ଝିର୍ ସମ୍ପର୍କ ହେଇଯାଉଛେ। ସଖା, ହଁ। ତ ପଣ୍ଡିତ ମାନେ ଅବିବେକ ହୋଇବେ, ଜ୍ଞାନୀ ମାନେ ବେଶ୍ୟାପୁର। ହଁ। କେହି କାହାରି ଜାତି କୁଳ ନ ରଖି ହୋଇଲେଣି ଏକାକାର। ଭୀମ ଭୋଇ ସନ୍ତ କବି ଆର୍ ପଦେ ଲେଖି ଦେଇଛନ୍। ଇ ଗୁରୁ ଠାରେ ଶିଷ୍ୟ ହୋଇ ଅବିଶ୍ୱାସ, ମହାଜନ ମାନେ ଚୋର। ଆଚ୍ଛା। ସାଉନ୍ତ ପାଖରୁ ସେବକ ପରାଣୀ ପଲାଇ ଗଲାଣି ଦୂର। ତୁଇ ତ ଜାନିଛୁ, ହଁ। ଇ ଭୀମ ଭୋଇର ଲେଖା, ଇ ମାଳିକା ଯାହା କହୁଛେ, ବାସ୍। ଇ ଚାରଟାର ମା କେ ବି ଠେଙ୍ଗୁଆ ପିଲା ଧରିକି ତାମିଲନାଡୁ ଅଣ୍ଡା ବେଟି। ପଛାରେ ବୁଆ, ପଲେଇ ଗଲେନ କେତେ। ତେଣୁ କରି, ହଁ। ଇ ପୃଥିବୀଟା ମହା ଅତ୍ୟାଚାର ପାପ ହେଉଛେ। ହଁ। ସେ ଭୀମ ଭୋଇ ସନ୍ତ କବି କାଁ ବୋଲୁଛନ୍? କାଁ ବୋଇଲେ? ଇ କଲି ଯୁଗ ଗଲା ଅତ୍ୟାଚାରୀ। ଆଚ୍ଛା। ଏ କଲି ଯୁଗ ଗଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ହେ! ଇ କଲି ଯୁଗ ଅତ୍ୟାଚାର ହେବାର ଯୋଗୁଁ କଲି ଯୁଗ ସରି ଯାଉଛେ। କଲି ଯୁଗର ଆୟୁଷ 4,32,000। 4,32,000। ସଖା, ତ 2 ଲକ୍ଷ କେ ବି ଆର୍ ନାଇଁ ପହଞ୍ଚି ପାରେ। ଆର୍ ନାଇଁ ପହଞ୍ଚେ ନ। ମଣିଷର ଆୟୁଷ 120। ଇ ପୃଥିବୀରେ ଅତ୍ୟାଚାର ପାପ କରବାର ଲାଗି 60 ବର୍ଷ ବି ଆର୍ ନାଇଁ ବଞ୍ଚୁନ। ତେଣୁକରି ଭୀମ ଭୋଇ ସନ୍ତ କବି କାଁ ବୋଲି ଲେଖିଛନ୍? କାଁ ବୋଇଲେ? ଆରେ ଦିନେ ଯିବୁ ରେ ଘରୁ ବାହାରି। ତେଣୁକରି କହିଛେ ଜ୍ଞାନ ସଞ୍ଚୟ ପୁରାଣରେ। ବାସ୍। ନ ରହିବେ କେହି ଆର୍ ରହିବେ ନାହିଁଟି ନବରଙ୍ଗ ଭୂମି ତଳେ। ହଁ। ସର୍ବେ ନିଜ ନିଜ ଅଭିନୟ ଛାଡ଼ି ଆର୍ ବାହୁଡ଼ିବ କାଳେ ବୋଲେ। ଭୀମ ଭୋଇ ସନ୍ତ କବି କାଁ ବୋଲି ଲେଖିଛନ୍? କାଁ ବୋଇଲେ? ଏ ଦିନେ ଯିବୁ ରେ ଘରୁ ବାହାରି ରେ, କଲି ରେ ଯାଉଛେ ସରି। ଏ କଲି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। କଲି ଯୁଗ ହେଲା ଅତ୍ୟାଚାରୀ ରେ, କଲି ରେ ଯାଉଛେ ସରି। କୁସୁମ ବର୍ଷା ହୋ ବଲାନ ଦେଖବାର। ହରି ବୋଲ। ତ ପୃଥିବୀରେ କାଁ ହେଲା ଯେ ଅତ୍ୟାଚାର ପାପ ହେଉଛେ? କାଁ ହେଲା ଯେ? ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ହଁ ତ। ଆରେ ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। ଆଚ୍ଛା। ସଖା, ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ହଁ। ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦେଉଛୁ। ଦେଲୁ ଅରନ ପାନି। ଆମେ ଛୋଟ ଥିଲେ କୁରକୁରି ଖାଇବୁ କାଁ ବୋଲୁ। ଆର୍ ପଇସା ଥିଲେ ଯା ତ ବେଢ଼ାଟେ ବୁଲି ଆଇବୁ ବୋଲୁଛୁ। ତ ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଏ ପୁଅରେ ତୁଇ ବଜାରକେ ଯାଉଛୁ, ହଁ। ମତେ ଅମୁକା ଜିନିଷ ଆନିଦେବୁ ତ ଭାତ ଦୁଇଟା ଖାଇମି ବୋଲେ କାଁ ବୋଲୁଛନ୍? ହଁ, ବୁଢ଼ା ବୁଢ଼ୀ ବେଲକେ ଦେମୁ ଯେ ଖାଇବୁ। କାଲିର ହସ୍ପିଟାଲ ନେଇଥିଲି ଯେ ସୁଗର ବାହାରଲା। ସୁଗର ବାହାରଲା ବୁଝା। ଇଟା ଆର୍ ଜଣେକେ ସାକ୍ଷୀ ଦଉଥିବେ। ବ୍ଲଡ ଟେଷ୍ଟ କରି ଯିବ, ସୁଗର ବାହାରଲା। ଦେଖ ତ ଖାଇବା ଲାଗି କେନ୍ତା ହଉଛେ। ମରି ଯାଉଛେ ଏକବାରେ ବୋଲେ। ଇ ତୋତେ ଭଲ୍ ଭଲ୍ ତୁନ୍ ସାଙ୍ଗ ଆନିଦେମି ଯେ ଖାଇବୁ ଆର୍ ଝାଡ଼ା ବସବୁ। ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛନ୍, ତୋର ଝାଡ଼ା ପକାବା କାମ। ହଁ ତ ହେନ୍ତା ବୋଲଛନ୍ ରେ ଛୁଆ। ନିଜର ମା ବାପାକେ ଛାଡ଼ି ଦଉଛୁ। ହଁ। ମାଇକିନାକେ ଚପ୍ ଚପାତେ। ସେଥିର୍ ଲାଗି କହିଛେ ଭୀମ ଭୋଇ ସନ୍ତ କବି। ହଁ। ଆରେ ମା କେ ତୁଇ ମାର ରେ, ଶାଶ କେ ତୁଇ ଧର। ମା କେ ମାର ଆର୍ ଶାଶ କେ ଧର। ମା କେ ମାର ଆର୍ ଶାଶ କେ ଧର। ବୁଆ, କଥା କହିଲୁ ରେ ବୁଆ। କେନ୍ତା? ଯେନ୍ ଶିକ୍ଷା ଦଉଛୁ ଯେ। ସଖା, ତ ମା କେ ମାର ଆର୍ ଶାଶ କେ ଧର। ବୁଆ, ଶାଶ କେ, ହଁ, କହ ତ କେନ୍ତା କରି ହେଇଛେ ଯେ ହେଲେ କହ। ଭାବର ସଙ୍ଗେ ପ୍ରୀତି କର। ଏ ବୁଆ ଗୋ, ପୁରା ଭିଟାମିନ ହାର ହେଇଗଲା। ଇଟା ଭୀମ ଭୋଇ ସନ୍ତ କବି ଲେଖିଛେ। ମା କିଏ ଜାନିଛୁ? କିଏ? ମା 10 ମାସ ଧରିକି ଜନ୍ମ କରିଛେ। ହଏ ତ। ସେଟା ଗୁଟେ ଗର୍ଭଧାରୀ ମା। ବାସ୍। ଆର୍ ଗୁଟେ ମା ଆମକେ ଚଲଉଛେ। ବାଃ, କେନ୍ତା ସେ ମା? ସେ ମା କିଏ ଜାନିଛୁ କାଁ? କିଏ ବୋ? ତ କୃଷ୍ଣ ଉଦ୍ଧବକେ କହିଥିଲେ। କାଁ ବୋଇଲେ? ଆରେ ଉଦ୍ଧବ, ମନେ ରଖିଥିବୁ ବାବୁରେ, ମୁଁ ମଲେ ମତେ ତୁ ପାଇବୁ। କେନ୍ତା ଟକରେ ହେଇଛେ ରେ ବୁଆ ହେଟା? ଉଦ୍ଧବ, ମନେ ରଖିଥିବୁ ଆର୍ ମୁଁ ମଲେ ମତେ ତୁ ପାଇବୁ। ବୋଇଲେ? ସଖା, ଇ ମନ ଗୁଟେ ମା। ହଁ, ହଁ। ଇ ତୋର ହିଂସା, ଅହଙ୍କାର, କ୍ରୋଧ, ଇ ଆତ୍ମାରୁ ଯଦି କାଢ଼ି ଦେଲୁ, ହଁ, ତୁଇ ନିଶ୍ଚୟ ମତେ ପାଇବୁ ବୋଲଛନ୍ କୃଷ୍ଣ ଭଗବାନ। ବେଶ। ସେଥିର୍ଲାଗି ଇ ମନକେ ଯଦି ମାରିଦେବୁ, ହଁ, ଇ ମାକେ ଯଦି ମାରିଦେବୁ, ତୁଇ ନିଶ୍ଚୟ ବୈକୁଣ୍ଠ ଧାମରେ ବସବୁ। ମା ପହଞ୍ଚେ ବସ। ଇ ମନ ଗୁଟେ ମା। ବେଶ। ତ ମାକେ ମାର ଆର୍ ଶାସ୍‌କେ ଧର। ହେଟା ତ ଭିଡ଼ି ଧରୁଛେ। ଶାସ୍ ବୋଇଲେ କିଏ ଜାନିଛୁ? ହଁ। ଇ ଶାସ୍ତ୍ର ଅନୁସାରେ ଟିକେ ଚଲିଥା। ଓହୋ। ଇ ଶାସ୍ତ୍ର ଅନୁସାରେ ଯଦି ଚଲବୁ, କେତେ ମୁଇଁ ଯେ କାଣା ବୋଲଛେଁ, ଶାସ୍‌କେ ବୋଲେ ନିଜର ଶାସ୍‌କେ ଧରମୁ କାଁ ବୋଲଛେଁ। କାଁ କରବୁ ରେ ବା, ପାଠ ସାଠ ନାଇଁ ପଢ଼ି। ଦେଖୁଛୁ? ଖା। ତ ଶାସ୍‌କେ ଧର, ଶାସ୍ତ୍ର ଅନୁସାରେ ଚଲ। ହଁ, ହଁ, ହଁ। ଭାଇବର ସଙ୍ଗେ ପ୍ରୀତି କର। ହେଟା ତ ବେଶୀ ହାର୍ଡ ହଉଛେ ହୋ। ନିଜର ଭାଇର ଗୁହାରିକେ ବୁଲଛୁ। ହଁ, ହଁ, ହଁ। ତ ଇ ସମସ୍ତଙ୍କର ସାଙ୍ଗେ ଭାବ ଟିକେ ରଖିଥା। ଆଚ୍ଛା। ଇ ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଯୁଗର ମହିମା। ବେଶ। ତୋର ସକାଲ ପାଇଲେ ସତ୍ କଥା ପଦେ କହ। ହଁ, ହଁ। ଯଦି ସତ୍ କଥା ନାଇଁ କହିପାରୁଛୁ, ତୋର ଆତ୍ମା ଟିକେ ଶାନ୍ତି ବଲବାରଟା ଥଉ। ତୋର ଆତ୍ମା ଯଦି ଶାନ୍ତି ନାଇନ, ଜଣେକେ ଦୟା କରିଥା। ହଁ, ହଁ। ଯଦି ଜଣେକେ ଦୟା ନାଇଁ କରିପାରୁଛୁ, ଜଣେକେ କ୍ଷମା ଟିକେ ଦେଇଥା। ଏ ବୁଆ। ଇ ସତ୍ୟ, ଶାନ୍ତି, ଦୟା, କ୍ଷମା ଆର୍ ଚାରି ଯୁଗର ମହିମା। ଇଟା ମାନମି ପିଲା ତିନୁ, ହଁ। ପୁରା ସଲିଡ ମାନମି। ଦୁଇ ଗାଁ। ହେ। ବାବୁଲୁ ଢୁଲିଆ କେନାରେ ଗଲେ ବୋଇଲେ ସକାଲ ପାଇଲେ ପେଣ୍ଟିଂ କଲେ ମୋବାଇଲରେ ଯାଇକରି କେନେ ଗପୁଥିବା ଖୋଜୁଥାନ। କାଁ କରବୁ ରେ ବାବୁ, ସେଟା ମୁଇଁ ଗୁଟେ ମାୟା ଜାଲେ ପଡ଼ି। ସେଥିର୍ ଲାଗି ହେ ମାୟାକେ ଯଦି କାଟିଦେଲୁ, ହଁ। ତୁଇ ନିଶ୍ଚୟ ପ୍ରଭୁ କେ ଭେଟ ପାଇବୁ। ମାୟା ହେଇକରି କାଟିଦେମି ବୋଇଲେ ବାୟା ହେଇଗଲେ କେନ୍ତା କରବୁ? ସଖା, ସେଥିର୍ ଲାଗି କହିଛେ, ହଁ। ଆରେ ମାକେ ତୁଇ ମାର, ଶାସ୍‌କେ ତୁଇ ଧର, ଶାସ୍‌କେ ତୁଇ ଧର, ଶାସ୍‌କେ ତୁଇ ଧର। ବାବର ସଙ୍ଗେ କର ତୁଇ ପ୍ରୀତିରେ, କଲି ଗାଁ ଯାଉଛେ ସରି। ଦିନେ ଯିବୁ ରେ ଘରୁ ବାହାରିରେ, କଲିରେ ଯାଉଛେ ସରି। ସଖା, ଆର୍ ପଦେ କାମରି କରି ଭୀମ ଭୋଇ ଲେଖିଛେ। କାଣା ଲେଖଲେ? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜି ଟା ଖେଲା କାଲ। ଓ ଭାଇ କେତେ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ସଖା, ନାଇଁ ମାନିବେ ପୁଏ ପିତା ମାତାର ବୋଲ। ହଁ, ହଁ। ଘରର ଘରଣୀଟେ ହେଲା କାଲ। ହେଟା ତ ଭିଡ଼ ଧରୁଛେ ରେ ବୁଆ। ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ବୁଆ ଗୋ, ପୁରା ରେ ବୁଆ। ତ ମା ଘରନୁ ଶାଶ ଘରକେ ଯେନ୍ ଦିନେ ବୁଆ ସେନ୍ ଯିବା, ହଁ। ଖାଲି ବୁଲେଟ ଗାଡ଼ି ନେସି ବୋଲୁଛୁ କାଁ? ହଁ, ସେ। ଆର୍ ଖୁରିଗିନା ଖାଲି ନେସି। ହଁ। ଗୁଟେ ମାୟା ଜାଲ ଧରି କରି ଆସବା। ବୁଆ ଗୋ, କେନ୍ତାଟା ରେ ବୁଆ ସେ ମାୟା? ଘରକେ ଢୁକଲା ବେଲକେ ସେ ମାୟା ଜାଲ ଯେତେବେଲେ ଫିକି ଦେବା। ହଁ, ହଁ। ତୋର ମା ବାପାକେ ବି ତାର ଆର ଦିନେ ଭୁଲି ଯିବୁ। ଆଚ୍ଛା। ତୋର ଭାଇ ଦାଇକେ ବି ଭୁଲି ଯିବୁ। ମାୟାରେ ପଡ଼ିକିରି ବାୟା ହେଇକିରି। ସଖା, ତୋର ଭାଇଟେ ଯଦି କଟକରେ କି ଭୁବନେଶ୍ୱରରେ ଥିବା, ବାସ୍। ଯଦି ଆସୁଥିବା ତୋର ଭାଇ, ହଁ। ଏ ମୋର ଭାଇ ଆଉଛେ, ଭଲ୍ ତୁନ୍ ଶାଗ ଟିକେ ରାନ୍ଧ ବୋଲବୁ ତ କାଁ ବୋଲବା? କାଁ ବୋଲବା? ମୁଇଁ ତୁନ୍ ଶାଗ ଆର୍ କାହିଁ ପାଇନି ଗୋ? ହଁ। ବଜାର ତ ଯେଇ ନେଇ। ହଁ। ହେ ଉଇଲ୍ ଆର୍ ପାତଲଘଣ୍ଟାରେ ତୋର ଭାଇ ଖାଇବା ନ ବେଲଟେ ବୋଲବା। ଚଟନି ପତର ଟିକେ ଖୁଡ଼ଖୁଡ଼େଇ ଦେଲେ, ଚିଟକି ଦେଲେ ହେଲା ନ, ସଲୋ ସଲୋ ଖାଇବା। ଆର୍ ମାଇକିନାର ଭାଇ ଯଦି ଆସୁଥିବା ଅଧା ବାଟୁ, ହଁ। ଅଧା ବାଟକେ ନେଇ ଆଇଥିବା ନ, ଫୋନ ମାରି ଦେଲା, ଯଉଛେ ନାନୀ ବୋଲ ଦେଲା। ହଁ। ଆଗୋ ବାବୁର ବା। ହଁ। ମୋର ଭାଇ ଏବେ କାଁ ହେଲା ଯେ ବିଲକୁଲ ଚିକେନ ନି ଖାଇବାର, ଯତ ଯ ମଟନ ଟିକେ ଆନବ ଯେ। ବେଶୀ ନାଇଁ ହେଲେ ବି ଅଧା କେଜି ଖଣ୍ଡେ ଆନବ। ନାଇଁ କା? ହଉଛେ ବୁଆ, ହେନ୍ତା ହଉଛେ। ଆମର ଘରେ। ସେଥିର୍ ଲାଗି କହିଛେ ଭୀମ ଭୋଇ ସନ୍ତ କବି। ହଁ। ଏ ଆତ୍ମାକେ ନ ଚିହ୍ନୁ ରେ ଅନ୍ଧରେ। ହଁ। ଏ ତୁ କାହୁଁ ଜାଣିବୁ ଗୋବିନ୍ଦ। ଆରେ! ସଖା। ହଁ। ଆତ୍ମାକେ ନ ଚିହ୍ନୁ ରେ ଅନ୍ଧରେ। ତୁ କାହୁଁ ଜାଣିବୁ ଗୋବିନ୍ଦ। ଆତ୍ମାକେ ନ ଚିହ୍ନୁ ରେ। ଗୋବିନ୍ଦ। ହଁ, ହଁ। ତୁ କାହୁଁ ଜାଣିବୁ ଗୋବିନ୍ଦ? ବାସ୍, ବୋଇଲେ, କାଣା ବୁଝୁଛୁ? ମୁଇଁ ଆର୍ କେନେ ରେ ବୁଆ, କଣା ଲାଗେ ମୂଲା ଖାଇଲା ଭଳିଆ କାଉଁ କାଉଁ କରେ ଶୁଭୁଛେ ଖାଲି। ଆତ୍ମା କୁଶଳେ ସର୍ବସିଦ୍ଧିର ପଛେ କରିବ ନାନା ବୁଦ୍ଧି ବୋଲି। ହয়ତ ମୋରଟା ଆଗ ପୁରୁ ବୋଲସି ମୁଇଁ। ଆଗ ପହେଲା ପେଟେ ଖ ବୋଲଛୁ। ହଁ। କିନ୍ତୁ ଯୁଧିଷ୍ଠିର ଦେବକେ ଧର୍ମ ବକ ପଚରେଇଥିଲେ। କାହା ପଚରେଇଥିଲେ? ପ୍ରଶ୍ନ କରିଥିଲେ ଧର୍ମ ବକ। କାଣା ରେ ବୁଆ? ଯେ ଇ ପଞ୍ଚ ଆତ୍ମା କିଏ? ହଁ। ସର୍ବପ୍ରଥମରେ ନିଜର ମା ବାପା ଦୁଇଟା ଆତ୍ମା। ତ କୃଷ୍ଣ ଉଦ୍ଧବକେ କହିଥିଲେ, ହଁ। ଆଶ୍ରମ ନାମେ ବଦରିକାର ଉଦ୍ଧବ ଚଳି ଯିବୁ ଏକା। এখন ତ ଉଦ୍ଧବ କହିଥିଲେ, ପ୍ରଭୁ, ହଁ, ହଁ। ମତେ ଇ ବଦ୍ରିକା ଧାମକେ ପଠଉଛ? ବେଶ। ସକଳ ତୀର୍ଥ ତୋ ଚରଣେ ଆର୍ ବଦ୍ରିକା ଯିବି କି କାରଣ? କି କାରଣେ? ତ କଳି ଯୁଗର ତୀର୍ଥ କେନେ ଅଛେ? ନିଜର ମା ବାପାର ଚରଣ ବିନ୍ଦରେ ତୀର୍ଥ। ବା, ମୁଇଁ ଦୁସରି କେନାରେ ବୋଲି ଦେଖୁଥିନି ରେ ବା। ସକାଳ ପାରେ ଯଦି ମା ବାପାକେ ମୁଡ଼ିଆଟେ ମାରଲୁ, ଆର୍ ମା ବାପାକେ ଯଦି ଭଲ୍ ତୁନ୍ ଶାଗ ନି ଖାଇବାକେ ଦେଲୁ, ହଁ। ସେଥିର୍ ଲାଗି କହିଥିଲେ ଉଦ୍ଧବ, ସକଳ ତୀର୍ଥ ତୋ ଚରଣେ ଆର୍ ବଦ୍ରିକା ଯିବି କି କାରଣେ? ଆଚ୍ଛା। ସଖା, ହଁ। ଇ ମା ବାପାର ସେବା ଟିକେ ଯଦି କରି ପାରବୁ, ବେଶ। ଇଟା ମା ବାପା ଦୁଇଟା ଆତ୍ମା। ତିନ୍ ନମ୍ବର ଆତ୍ମା ନିଜର ଭାଇ। ବେଶ। ତୋର ଭାଇକେ ଚଟକନେ ପିଟି ଦେଲେ ମାସେ ତୋର ନେ କଥା ନି ହୁଏ, ମୁହଁ ଫୁଲେଇଥିବ। ହଏ, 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 ହଏ। କିନ୍ତୁ ତୋର ଭାଇ ଦେଖୁଥିବାର ତୋତେ ଯଦି କିଏ ପିଟି ଦେଲା, ହଁ। ତାର ପିଣ୍ଡୁ ପ୍ରାଣ ପଲେଇ ଯିବା। ଇଟା ତିନ୍ ନମ୍ବର ଆତ୍ମା ଭାଇ। ହଁ। ଚାର୍ ନମ୍ବର ଆତ୍ମା ପୁତ୍ର। ପୁତ୍ର, ନିଜର ପୁଅ। ତାମିଲନାଡୁରେ ବି ଥିଲେ ତୁଇ ମରିଗଲେ, ମୁଇଁ ନେଇ ଗଲେ ମୋର ପିତାକେ ନି ଫିକ ବଲବା। ତ ଚାର୍ ନମ୍ବର ଆତ୍ମା। ପିତା ନାଇଁ ବୋ ବାପା। ତ ପାଞ୍ଚ ନମ୍ବର ଆତ୍ମା କିଏ? କହେମି ନାଇଁ ଗା। ମୁଇଁ ଚାରଟା କହିଲି, ତୁଇ ଗୁଟେ ହେଲେ କହ। ନିଜର ମାହାଜି ଗୁଟେ ହେବା। ହଁ, ତୁଇ ମାହାଜିକେ ଠିକ୍ ଚିହ୍ନିଥା। ମାହାଜିକେ ନାଇଁ ଧରଲେ ଆର୍ କାହାକେ ଧରବୁ ରେ ବୁଆ? ସଖା। ହେଟା ମୋର୍ ମେନ୍ ଆତ୍ମା। ଇ ପଞ୍ଚ ଆତ୍ମାକେ ଯଦି ଚିହ୍ନିଥିବୁ, ହେ ପୁରୀର ବଡ଼ ଦେଉଲ ତୋର ପାସକେ ଆସବା। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଇ ମା ବାପାର ଆତ୍ମାକେ ଯଦି ଚିହ୍ନିଥିବୁ, ମନ ଜାନିକି ସେବାଟେ କରିଥିବୁ, ସକାଳ ପାଇଲେ ମା ବାପାକେ ମୁଡ଼ିଆଟେ ମାରିଥିବୁ। ବାସ୍। ଏ ଚାଣ୍ଡାଲ ବୋଲେ ଯିବୁ ବଇ ପୁରୀରେ କଲିରେ ଯାଉଛେ ସରି। ଯିବୁ ରେ ଘରୁ ବାହାରିରେ କଲିଗା ଯାଉଛେ ସରି। ଆଜ୍ଞାଟେ କହିଥିଲେ, ଆଜ୍ଞା ଡକ୍ଟର ଅମ୍ବେଦକର ଗୀତଟେ ଗାଏବ। ସଖା। ଇ ବାବା ସାହେବ ଆମ୍ବେଦକରକେ, ଆରେ ବାବା ସାହେବ ଆମ୍ବେଦକରକେ ଝୁରେ ଜଗତରେ, ଝୁରେ ଜଗତ। ଆରେ ତାର ଲାଗି ଅଛି ଆମର ହୋ ମାନ ମହତ। ଏକ୍ଚୁଆଲି ପିଲା, କେନ୍ତା? ଆଘ କେନ୍ତା କରୁଥିଲେ ଜାନିଛୁ? ହଁ। କେନେ ବସମି ବୋଇଲେ ବସି ନାଇଁ ପାରୁ, କେନେ ଠିଆ ହେମି ବୋଇଲେ ଠିଆ ନାଇଁ ହେଇପାରୁ, କେନେ ପାଠ ପଢ଼ମି ବୋଇଲେ ପଢ଼ି ନାଇଁ ପାରୁ। ଏଡ଼େ ଗୁଲଗୁଲା ହେଇକିରି ଥିନୁ ଆମର ଇ ଛୋଟକା ଯେ ମହାନ ମୁସ୍କିଲ ବାବୁ। ଆମ୍ବେଦକର ଲାଗି ବୋଲି ଆମେ ଟିକେ ଆଜି ଠିଆ ହେଇପାରିଛୁ। ସେଥିର୍ ଲାଗି, ହଁ। ଆରେ ବାବା ସାହେବ ଆମ୍ବେଦକରକେ, ବାବା ସାହେବ ଆମ୍ବେଦକରକେ ଝୁରେ ଜଗତରେ, ଝୁରେ ଜଗତ। ଏ ତାଙ୍କର ଲାଗି ଅଛି ଆମର ମାନ ମହତ। ତାର ଲାଗି ଅଛି ଆମର ମାନ ମହତ। ସଖା, ତ ଡକ୍ଟର ଆମ୍ବେଦକର କାଁ ବୋଲି ଲେଖିଛନ୍? କାଁ ବୋଇଲେ? ଆରେ ଲେଖି ଗଲେ ସମ୍ବିଧାନ ହୋ। କହି ଗଲେ କାନେ କାନେ ରେ, କହି ଗଲେ କାନେ କାନେ। ଲେଖି ଗଲେ ସମ୍ବିଧାନ ହୋ। କହି ଗଲେ କାନେ କାନେ ଗା, କହି ଗଲେ କାନେ କାନେ। ଚଲେ, ତାଙ୍କରି ଆଇନେ ଚଲେ ସାରା ଭାରତରେ, ସାରା ଭାରତ। ଇ ବାବା ସାହେବ ଆମ୍ବେଦକର କେ ରେ ଝୁରେ ଜଗତ। ବାବା ସାହେବ ଆମ୍ବେଦକର କେ ଝୁରେ ଜଗତ। ସଖା, ମା ମାନେ କହୁଥିଲେ, ଡକ୍ଟର ଆମ୍ବେଦକରର ଗୀତ ଗାଇଲ ଯେ ଆମର ରକ୍ତ ବିଚରଣ କଲା ବୋଲି। ସେ ମା ମାନଙ୍କୁ, ସେ ମହିମା ଗୋସାଇଁ, ସେ ଭୀମ ଭୋଇ ସନ୍ତ କବି ଘଣ୍ଟ ଘୋଡ଼ାଇ ରଖନ୍ତୁ ବୋଲାନ ଦେଖବା। ହରି ବୋଲ। ତାଙ୍କର ଚଳା ପଥରେ କୁସୁମ ବର୍ଷା ହଉ ବୋଲାନ ଦେଖବାର। ହରି ବୋଲ। ସେ ମା ମାଉସୀ ମାନଙ୍କର ଲାଖ କାଞ୍ଚ ଭଦ୍ର ହେଇଥାଉ ବୋଲାନ ଦେଖବାର। ହରି ବୋଲ। ସଖା, ତ କାଁ ବୋଲି କରି ଲେଖିଥିଲେ? କାଁ ବୋଲେ? ଆର୍ ଧନ୍ୟ ତାଙ୍କର ପ୍ରାଣକର୍ତ୍ତା ହୋ। ଧନ୍ୟ ତାଙ୍କର ପିତା ମାତା ହୋ, ଧନ୍ୟ ତାଙ୍କର ପିତା ମାତା। ଧନ୍ୟ ତାଙ୍କର ପିତା ମାତା ହୋ। ଧନ୍ୟ ତାଙ୍କର ପ୍ରାଣକର୍ତ୍ତା ଗୋ, ଧନ୍ୟ ତାଙ୍କର ପ୍ରାଣକର୍ତ୍ତା। ତାଙ୍କରି ଆଇନେ ଚଲେ, ତାଙ୍କରି ଆଇନେ ଚଲେ ସାରା ଭାରତରେ, ସାରା ଭାରତ। ଏ ବାବା ସାହେବ ଆମ୍ବେଦକର କେ ଝୁରେ ଜଗତ। ବାବା ସାହେବ ଆମ୍ବେଦକର କେ ହୋ ଝୁରେ ଜଗତ। ତ ସେତେବେଲେ ଛାଡ଼ି ଦେଇଥିଲି ଅଧାରେ। ତ କାଳି ଯେତେବେଲେ କୃଷ୍ଣକେ କହିଛେ, ପ୍ରଭୁ, ତୁମର ରକ୍ତ ପିଇମି, ହେଲେ କଳି ଯୁଗେ ମୁଇଁ କେନ୍ତା କରମି ଯେ କହ। ନା ବୋ ପିଲା। ହାଁ? ଇଆଡୁ ଅଧା ଲମେଇ ନଉଛୁ, ଆଉ ସାଡୁ ଅଧା ଲମେଇ ନଉଛୁ, ସାଡୁ ଅଧା। ସଖା, ତ ସେ ସମୟରେ କୃଷ୍ଣ କହିଥିଲେ, କାଁ ବୋଇଲେ? କାଳିକେ କାଁ ବୋଲିଥିଲେ? ଆରେ ନେପାଳ ମଠରେ ଖଣ୍ଡା ଜାତ ହେବ ରେ, ସେ ଖଣ୍ଡା ଧରିବୁ ଯାଇ। ଆହା। ଇ କଳି ଯୁଗ ଯେତେବେଲେ ଶେଷ ହେବା, ନେପାଳ ମଠରେ ଖଣ୍ଡା ଜାତ ହେବାର, ସେ ଖଣ୍ଡା ଧରିବୁ ଯାଇ। ହଁ। ସେ ଖଣ୍ଡା ଧରି ଆଗୋ ଦୁର୍ଗା ମୈୟା ତ୍ରିପୁରକେ ଦେବୁ ଦହି। ଦହି। ତ ଗୁଟେ ବେଲକେ ସାପ। ମହାଭାରତ ଯୁଦ୍ଧ ସାରିଦେବେ। ଆଚ୍ଛା। ତ ଯେତେବେଲେ କଳି ଯୁଗ ଶେଷ ହେବା, କେନ୍ତା ହେବା? କେନ୍ତା ହେବା? ସଖା, ହଁ। ଆରେ ଶୂନ୍ୟ ପଡ଼ିବ ଘଡ଼ଘଡ଼ିରେ, ବାବୁ ବାସୁକି ଛାଡ଼ିବ ରଡ଼ି। ବିନା ମେଘରେ ବଜ୍ରପାତ ହେବା, ବିନା ମେଘରେ ଘଡ଼ଘଡ଼ି ଶବ୍ଦ ହେବା। ଆର୍ କେନ୍ ଗାଁରେ କୁଲିଆ ମାନେ ରଡ଼ବାର ଦେଖୁଛୁ? କୁଲିଆ କେଁ ରେ ବୁଆ, ତାର୍ ନାଛା ବି ନାଇଁ ପାବାର ମୁଇଁ। ଯେତେବେଲେ କଳି ଯୁଗ ଶେଷ ହେବା, କେନ୍ତା ହେବା? କେନ୍ତା ହେବା? ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସତେ କାଁ? ଇଟା ଭଜନ ମାଲାରେ ଭୀମ ଭୋଇ ସନ୍ତ କବି ଲେଖି ଦେଇଛନ୍। ହଏ, ହଏ। ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସଖା, ଇ ସବୁ ଗାଁରେ ଗୁଟେ ନଡ଼ିଆଟେ ପିଡ଼ି ଦଉଛନ୍, ଗୁଟେ ପଥର ପ୍ରତିମା, କେନେ କାଲି, କେନେ ମେଟାକାନି, କେନେ ପିତାବଲି, କେନେ କରାମପତି। ହଁ, ହଁ। ଇମାନକେ ବୟସ କରୁଛନ୍। ବୟସ କରୁଛନ୍, ସେନ୍ଦୁର, ଧୂପକାଠି, ଚଉଲ ଦେଇକିରି। ଆମକୁ ଜୁଗିଛନ୍। କଳି ଯୁଗ ଯେତେବେଲେ ଶେଷ ହେବା, ହଁ। ଇଟା ଛେକି କରି ରଖବେ, ଆମେ କେନାରେ ପଲାଲେ ବି। ହଁ। ତାକର୍ ଠାନୁ ଆର୍ ପଲେଇ ନି ପାରୁନୁ। ଆର୍ କେନାରେ ପଲାବୁ? ତାହାକେ କିଏ ଜୁଗେଇଛେ? ସଖା, ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ ଖର୍ପର କାତି। ସେହି କାଳେ ଇଷ୍ଟ ଦେବୀ ଧରିବେ ଖର୍ପର କାତି। ବାବୁ, ଇ କଲି ଯୁଗ ଭିତରେ ଶୁନବୁ ରାଣର ନୀତି। ବାବୁ, ଇ କଲି ଯୁଗ ଭିତରେ ଶୁନବୁ ରାଣର ନୀତି। ମହାଭାରତ ଯୁଦ୍ଧ କଳି ଯୁଗେ ଗୁଟେ ବେଲେ ହେବା। ହଁ। ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆର୍ ଅର୍ଜୁନ ଗାଣ୍ଡିବ ଧନୁ କାନ୍ଧରେ ଦେବ ଗୀତିବ। ସଖା, ତ ଭୀମ ଭୋଇ ସନ୍ତ କବି ଲେଖିଛେ। ହଁ। ଆର୍ ଅଚ୍ୟୁତାନନ୍ଦ ବି ମାଳିକାରେ ଲେଖିଦେଇଛେ। ହଁ, ଲେଖିଛେ। ଉତ୍ତର ଦିଗରୁ ଯେତେବେଳେ ପଞ୍ଚୁ ପାଣ୍ଡବ ଆସିବେ, ହେଲା ଦୁର୍ଗା ରୂପରେ କିଏ ରକ୍ତ ପିଇବା? କିଏ ରେ ବା? ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମାତା ଦ୍ରୌପଦୀ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମାତା ଦ୍ରୌପଦୀ। ତବୁ ଇ କଳି ଯୁଗ ରୀତିରେ ଶୁନ ପୁରାଣର ରୀତି। ତବୁ ଇ କଳି ଯୁଗ ରୀତିରେ ଶୁନ ପୁରାଣର ରୀତି। ଯେନ୍ ଦ୍ରୌପଦୀ ଦୁଶାସନର ରକ୍ତକେ ପିଇଥିଲେ, ଇ କଳି ଯୁଗର ରକ୍ତ ପିଇବାକେ ତାହାକେ କେତେ ଟାଇମ ଲାଗବା? ମାତ୍ର ୱାନ୍ ଟାଇମ୍। ସଖା, ତ ଉତ୍ତର ଦିଗରୁ ପଞ୍ଚୁ ପାଣ୍ଡବ ଆସିବେ, ପୂର୍ବ ଦିଗରୁ କିଏ ଆସିବେ? ଆରେ ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆରେ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ସଖା, ପୂର୍ବ ଦିଗରୁ ରାମ ଲକ୍ଷ୍ମଣ ଯେତେବେଳେ ଆସିବେ, ହଁ, ହଁ। ତ ଦୁର୍ଗା ରୂପରେ ସୀତା ଦେବୀ, ହଁ, ବିଲଙ୍କାର ସହସ୍ର ଶିରାର ରକ୍ତକେ ପିଇଥିଲା, ତାର ଅଁଥିକେ ପୟତା କରିଥିଲା। ଆଚ୍ଛା। କିଏ? ସୀତା ଦେବୀ। ବାহ ଗୋ। ତ ଇ କଳି ଯୁଗର ରକ୍ତ ପିଇବାକେ ତାହାକେ କେତେ ଟାଇମ ଲାଗବା? ମାତ୍ର 2 ସେକେଣ୍ଡ। ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାତି। ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାତି। ବାବୁ, ଇ କଳି ଯୁଗ ରୀତିରେ ଶୁନ ପୁରାଣର ରୀତି। ବାବୁ, ଇ କଳି ଯୁଗ ରୀତିରେ ଶୁନ ପୁରାଣର ରୀତି। ସଖା, ଉତ୍ତର ଦିଗରୁ ପଞ୍ଚୁ ପାଣ୍ଡବ ଆସିବେ। ଯେତେବେଳେ ମହାଭାରତ ଯୁଦ୍ଧ ବେଳେ ହେବା କଳି ଯୁଗେ, ହଁ। ତ ପୂର୍ବ ଦିଗରେ ରାମ ଲକ୍ଷ୍ମଣ ଆସିବେ, ହଁ। ତ ପଶ୍ଚିମ ଦିଗରୁ କିଏ ଆସିବେ? ଆରେ ପଶ୍ଚିମ ଦିଗୁ ଆସିବା ସେ ଦୁର୍ଯ୍ୟୋଧନ। ଆର୍ ସଙ୍ଗତରେ ଥିବେ ବାବୁ ତାହାର ଯେ ଭୀଷ୍ମ ଦ୍ରୋଣ। ସଖା, ତ ଭୀଷ୍ମ ଦ୍ରୋଣକେ ଧରିକି ଯେତେବେଳେ ରାଜା ଦୁର୍ଯ୍ୟୋଧନ ଆସବା, ହଁ। ସେ ସମୟରେ କେନ୍ତା ହେବା ଜାନିଛ? କେନ୍ତା ହେବା ରେ ବୁଆ? ବାବୁରେ, ନେପାଳ ମଠରେ ଖଣ୍ଡା ଜାତ ହେବ ରେ। ଆର୍ ସେ ଖଣ୍ଡା ଧରିବ ଯାଇ, ସେ ଖଣ୍ଡା ଟିକେ ଧରବା, ଆର୍ ସେହି ଖଣ୍ଡା ଧରି ଆର୍ ରେ ଗିଆ ଦିଏ ମାତା। ସେହି ଖଣ୍ଡା ଧରି ସେ ଗିଆ ଦିଏ ମାତା। ତ୍ରିପୁରକେ ଦେବା ଦଗି ସୁଜ୍ଞଜନ, ତ୍ରିପୁରକେ ଦେବା ଦଗି। ସଖା, ତ ଦକ୍ଷିଣ ଦିଗରେ କିଏ ଅଛେ? କାଳ ଯମ। କାଳ ଯମ। ଯିଏ ସତ୍ୟ, ଶାନ୍ତି, ଦୟା, କ୍ଷମାକେ ଆଶ୍ରା କରିଥିବା, ସେ ନିଶ୍ଚୟ ବୈକୁଣ୍ଠକେ ଯିବା। ଆର୍ ଯିଏ ପରର ଚୁରି, ଦାରି, ମିଥ୍ୟା, ହତ୍ୟା କରିଥିବା, ସଦା ସର୍ବଦା ପରର ପାପେ କଥାରେ ଘାଣ୍ଟି ହେଉଥିବା, ତାର ଲାଗି ନର୍କ କୁଣ୍ଡେ ସଦା ସର୍ବଦା ଯମ ରଖିଦେଇଥିବା। ସଖା।